ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ପ୍ରଭା ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ପ୍ରିୟମ୍ ପ୍ରିୟାଂଶୁ ବ୍ଲଗ୍‌କେ। ମୁଇଁ ଯେନ୍ ଗଲା ଭିଡ଼ିଓ ଦେଇଥିଲି ଦାରିଙ୍ଗବାଡ଼ିରଟା, ସେ ଭିଡ଼ିଓ ଅଛେ ତେଲିଟା, ଦୁଇଟା ପାର୍ଟ ପାର୍ଟ କରି ଦେମି ବୋଲିକିରି କହିଥିଲି ଗଲା ଭିଡ଼ିଓରେ। ଇନେ ଦେଖୁନ୍, ସେ ପାର୍କରେ ଇଟା ଅଛନ୍ ତେ। ଇନେ ଫେର୍ ଇଟା ସେ କାଫେ ଯେନ୍ ଅଛେ ନିକେ, ମିଶନ ଶକ୍ତି ବାଲେ ଇଟା ସବୁ କଫି ମାନେ ଇଠାନେ ଦଉଛନ୍। ଭିଡ଼ିଓ ଦେଖୁନ୍, ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆର୍ ଇନେ ସବୁ ଇଟା ନିକେ ପାଇନ୍ ଚାଷ୍ ଯେନ୍ ହେଇଛେ, ପାଇନ୍ ଗଛ୍ ମାନେ ସାଇଡ୍ ସାଇଡ୍‌ରେ କେତେ ଠୁଏ ପୁରା ଲାଗିଛେ ଯେ ଦେଖୁନ୍, ପୁରା ଏକଡ଼ ଏକଡ଼ କେତେ ରାସ୍ତାରେ ଗାଡ଼ିରେ ଯଉଛନ୍ ବି ସରବାର୍ ନି। ଦେଖୁନ୍, ପାଇନ୍ ଚାଷ୍ କରା ହେଇଛେ ଯେ। ତାର୍ ପରେ ଇନେ ବି ଗୁଟେ ଜାଗା ଦେଖୁନ୍, ଇଟା କେନ୍ତା ପାହାଡ଼କେ କାଟି କରି ବନା ହେଇଛେ ଇଟା ଯେ। ଦେଖୁନ୍, ଇଟା ଯଉଛନ୍ ସେ ମେଦୁବନ୍ଧା ସେତୁକେ, ସେଟା ଦେଖବାର୍ ଲାଗି ବେଲେ ଇଟା କେନ୍ତା ଦିଶୁଛେ ଯେ ଖାଲି ଦେଖୁନ୍ ହେଟା। ସବୁଆଡ଼େ ଖାଲି ପାହାଡ଼ ପାହାଡ଼, ଗଛ୍ ଖୁଟ୍ କେନ୍ତା ଦିଶୁଛେ, ପୁରା ବଢ଼ିଆ ଦିଶୁଛେ। ଆର୍ ଇ ସାଇଡ୍‌ରେ ନିକେ ପୁରା ବଢ଼ିଆ ଜିନିଷ୍ ମାନେ, ସବୁ ପିଓର୍ ଜିନିଷ୍ ମିଲସି, ଯେନ୍ଟା ବି ମିଲବା ନିକେ ସେ ଜଙ୍ଗଲ ଜିନିଷ୍ ମାନେ, ଜଙ୍ଗଲରଟା ଝୁଣା ହେଲା କି ଏନ୍ତା କାଁ କାଣା ମାନେ ଗୁର୍ଦୁଟେ ଉଷୋ କଷା ତ କେତନି କେତେ ପୁରା। ଆରୁ ଝୁଣା ବି ହେଟା ଘିନି ଆନିଛନ୍ ଇମାନେ। ଆର୍ ଆଗକେ ଦେଖୁନ୍, ଇଟା କେନ୍ତା ହେଇଛେ ଯେ ପୁରା କେନ୍ତା ଦିଶୁଛେ। ଆରୁ ଇଠାନେ ନିକେ ସେ ଟାଡ଼ି ପିଉଛନ୍, ଇଟା ଟାଡ଼ି ପରେ ବୁଆ। ଖଜୁର୍ ତାଡ଼ି ଯେନ୍ ନି ବଲସନ୍ କେଁ, ହେନ୍ତାଟା ହେଟା ପିଉଥିଲେ। ବାକି ଇମାନକେ କେନ୍ତା ଲାଗଲା ବୋଇଲେ ଯେ ମତେ ଭଲ୍ ନି ଲାଗଲା ବୋଲି କହୁଥିଲେ। ହେଟା ପିଉଛନ୍, ଯେଇଛୁଁ ତ ଜାଗା ଗୁଟେକେ ହାଡ଼େ ପିଇସୁଁ ଟିକେ ବୋଇଲେ ଆର୍ ପିଇଛନ୍ ହେଟା। ହେନ ଗୁଟେ ଠିଆ ହଉଛେ, ଏନ୍ତା କରି ଗୁଟେ ଉଠେଇଦବ, କେନ୍ତା କରି ଗୁଟେ। ହେଟା ଦେଖଲେ ମେଦୁବାନ୍ଧା ୱାଟରଫଲ୍ ପରେ ହେଟା ଥିଲା ବେଲେ ଦେଖି ଯାଇଥିଲେ ହେଟା। ତାର୍ ପରେ ସେନୁ ଫେରି ଇଟା ଫିରୁଛନ୍। ଆର୍ ରୋଡ୍ ଖାଲି ଦେଖୁନ୍ କେତେ ସୁନ୍ଦର୍ ଦିଶୁଛେ ଯେ, ଦୁହି ସାଇଡ୍ ପୁରା କେତେ ବଢ଼ିଆ ଦିଶୁଛେ ହେଟା ଦେଖୁନ୍। ସବୁଆଡ଼େ ପୁରା ପାହାଡ଼। ଲାଇଟିଂ ଲାଗି କାଫି ମସ୍ତ ଲାଗୁଥିବା ଦାଦା। ଇଟା ଗୁଟେ ଜାଗା ଦେଖୁନ୍, ଇଟା ଲଭର୍ସ ପଏଣ୍ଟ ଲେଖା ହେଇଛେ, ଆରୁ ଇଟା କାଣା ମେଦୁବାଡ଼ା କି ବାଦୁବାଡ଼ା ଲେଖା ହେଇଛେ, ହେଟା ଗୁଟେ ଦେଖଲେ। ଇନେ ବି ଇଟା ଦେଖବାର୍ ଜାଗା ଏ, ବୁଲୁଛନ୍ ଦେଖୁନ୍। ଆରୁ ଇଆଡ଼େ ତ ଖାଲି ପୁରା ବଢ଼ିଆ ହରା ଭରା ସବୁ, ପୁରା କେତେ ସୁନ୍ଦର୍ ଲାଗ୍ସି ଏନ୍ତା ପରିବେଶ୍ ମାନେ, ଜଙ୍ଗଲ୍ ଜଙ୍ଗଲ୍ ପୁରା। ଏନ୍ତା ପରିବେଶ୍ ମାନେ ପୁରା ଦେଖବେ ବେଲେ ନିକେ ଆ ବାଗିର୍ ନି ଲାଗେ, କେତେ ସୁନ୍ଦର୍ ଲାଗ୍ସି। ତାର୍ ପରେ ଇନେ ଦେଖୁନ୍, ଇଟା ସେ ପ୍ରଡକ୍ଟ ମାନେ, ଲୋକାଲ୍ ପ୍ରଡକ୍ଟ ମାନେ ଥିଲା, କାଁ କାଣା ଝୁଣା, କନ୍ଧମାଲ୍ ହଲ୍ଦି ହେନ୍ତାଟା ମାନେ। ତାର୍ ପରେ କଲା ହଲ୍ଦି ଗୁଟେ ବି ଥିଲା, ସେଟା ତ ଗୁର୍ଦୁର୍ ରେଟ୍ ପରେ, କଲା ସେଟା ଉଷୋ କଷା ହେସି ବୋଲଥାନ୍। ଗୁଟେ ପିସ୍‌କେ 100 ଟଙ୍କା ଦେଇଛନ୍, ଆର୍ ପିସେ ଦେଖାବାର୍ ଲାଗି ଖାଲି ଆନିଛନ୍। ଏଇଟା ଦେଖୁନ୍, ପ୍ୟାକେଟ୍ ହଲ୍ଦି ବି ଆନିଛନ୍, ଆର୍ ତାର୍ ପରେ ସେ ଗୋଲ୍ ଗୋଲ୍ ହଲ୍ଦି ବି, ସେଟା ପିସାଲେ ଯାଇକିରି ଫେରି ସେନ୍ତାଟା ବି ଆନିଛନ୍। ମୁଇଁ ବୋଲୁଥିଲି କିନି ନି ଆନିଥିତ ହେନ୍ତାଟା, କେନେ ଫେର୍ ପିସେଇ ନଉଥିମା, ପାକିଟ୍‌ଟା ତ ଆନ୍‌ଲ ଠିକ୍ କଲ ବୋଲୁଥିଲି ଆର୍ କହୁଥିଲି। ଆନିଛନ୍ ହେଟା ହଲ୍ଦି ହୁଲ୍ଦା, ତାର୍ ପରେ ଝୁଣା ଆନିଛନ୍, ଆରୁ ଗୁଟେ କାଣା ଆନିଛନ୍ ଯେ ହେନ୍ତା। ଆର୍ ଇଟା ଯେନ୍ ଘର୍ ମାନେ ବନା ହେଇଛେ ରିସର୍ଟ, ଇଟା ପରେ ଗୁଟେ ରାଏତ୍‌କେ 1500 ଲେଖାନ୍। ଦେଖୁନ୍ ଇଟା, ଯେ ଯଦି ରହେବା ବେଲେ ରାତିକେ 1500 ଲେଖାନ୍ ବୋଲି କହୁଥିଲେ। ଇନେ ଫେର୍ ଇଟା ଫିରୁଛନ୍ ଦେଖୁନ୍ ସେଠାନୁ। ଆରୁ ରାସ୍ତା ତ ଦେଖଲେ ପୁରା କେନ୍ତା ଲାଗୁଛେ ଦେଖୁନ୍, ଦୁହି ସାଇଡ୍‌ରେ ପୁରା ପାହାଡ଼କେ ଏକା କଟା ହେଇଛେ ନ, ଦୁହି ସାଇଡ୍ ଆର୍ ମଝି ରାସ୍ତା ବନା ହେଇଛେ। ଏ ସାଇଡ୍ ଯିବେ ବେଲେ ପୁରା ସବୁ ଘାଟି ରାସ୍ତା ଏ। ଏନ୍ତା ଘାଟି ରାସ୍ତାରେ ଯିବେ ବେଲେ ନିକେ କେତେ ଡର୍ ଲାଗୁଥିସି ପୁରା। ଆରେ ହେଆଡ଼େ ତ ଖାଲି ହେଟା ଘାଟି ରାସ୍ତା ନ, ସବୁ ପାହାଡ଼ ମାନକେ କଟା କଟା ହେଇଛେ ହେଟା। ଦେଖି ପାରୁଥିବେ ଦୁହି ସାଇଡ୍‌ରେ କେତେ ଜଙ୍ଗଲ ଯେ। ଠିକ୍ ଅଛେ, ଭିଡିଓକେ ଇନେ ରଖୁଛେଁ। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।